ଜୁହାର ଚାଷୀ ଭାଇମାନେ, ଆଜିର୍ ଭିଡିଓରେ ଜାନମା ଘାସକେ କିମ୍ବା ଲଟା କେନ୍ତା କରି ମାରି ପାରମା, କେନ୍ ମେଡିସିନ୍ ଭଲ୍ କାମ୍ ଦେସି ଓ ଚାଷୀ ଭାଇମାନେ ଭୁଲ୍ କରସନ୍ ଯେ ମେଡିସିନ୍ ଦେଲା ପରେ ବି ଘାସ ନେଇ ମରେ ଆଉ ବେଶୀ ହେଇଯାଏସି। ସେ ଭିତରେ ଆପଣମାନଙ୍କର ଲାଗି ବହୁତ ବଢ଼ିଆ ଲଟା ମରା ମେଡିସିନ୍ ଗୁଟେ ଆନିକରି ଆସିଛେଁ। ଯଦି ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନେ ଯଦି ନୂଆ ଆସିଛନ୍, ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବା ନେଇ ଭୁଲବେ। ଧ୍ୟାନ ଦେବେ ଯେ ଚାଷୀ ଭାଇମାନେ, ଠିକ୍ ଟାଇମ୍ରେ ଘାସ ନେଇ ମାରବେ। 1 ଏକରରେ ଯଦି ଆପଣମାନେ 30 କୁଇଣ୍ଟାଲରୁ 35 କୁଇଣ୍ଟାଲ ଯଦି ଆୟ କରୁଛନ୍, ସେ ଜାଗାରେ 10ରୁ 15 କୁଇଣ୍ଟାଲ ଧାନ ହେବା। ଯଦି ଧାନ ଗଛରେ ସାର ଖତ କିମ୍ବା ଭିଟାମିନ୍ ଦେବେ, ଧାନ ଗଛରେ ନେଇ ଲାଗିକରି ଘାସରେ ଯେନ୍ଟାକି ଲାଗିଯିବା। ଧାନ ଗଛ ନେଇ ବଢ଼ବାର୍ ଆଗରୁ ଘାସ ବଢ଼ିଯିବା। ଯଦି ଧାନ ଗଛରେ ସାର ଖତ ଅଭାବରୁ ଧାନ ଗଛ ଦବିଯିବା ଓ ରୋଗ ଫୋଗ ଲାଗବାର ସମ୍ଭାବନା ବି ଯେନ୍ଟାକି ରହେବା। ଘାସ ଯେନ୍ଟାକି ଧାନରେ ଚାରିରୁ ପାଞ୍ଚ ପ୍ରକାର ଘାସ ବେଶୀ କରି ଯେନ୍ଟାକି ଦେଖବାକେ ମିଲସି। ସେ ଭିତରେ ସୁଗନା, ଭଦାର, ଝିପା, କେନା, ଧୁବଲୁଟା ଦେଖବାକେ ବହୁତ ମିଲସି। ସେ ଭିତରେ ଘାସକେ କେନ୍ତା କରି ଖତମ୍ କରି ପାରମା ଆମେ? ଯେନ୍ଟାକି ଘାସକେ ମାରବାର୍ ଲାଗି ହେଲେ ଆମର୍ ପାସେ ଦୁଇଟା ଉପାୟ ଯେନ୍ଟାକି ଅଛେ। 1 ନମ୍ବରରେ ହଉଛେ ପ୍ରାକୃତିକ ଉପାୟ ଓ 2 ନମ୍ବରରେ ହଉଛେ ରାସାୟନିକ ଉପାୟ। ଯଦି ପ୍ରାକୃତିକ ଉପାୟ ହିସାବରେ ଦେଖମା, ଖରା ଦିନିଆ ଯେନ୍ଟା ଡାଲୁଆ ଧାନ ଚାଷ କରୁଛନ୍, ଯଦି ଡବଲ ଚାଷ କରବେ, ଯେନ୍ଟାକି ବର୍ଷା ସିଜନରେ ଓ ଖରା ଦିନିଆ ସିଜନରେ ଯଦି ଚାଷ କରବେ ବୋଇଲେ ଯେନ୍ଟାକି ଆପଣମାନେ ଘାସକେ ଯେନ୍ଟାକି ଖତମ୍ କରିପାରବେ କିମ୍ବା ଲେବର ମାଧ୍ୟମରେ ଯେନ୍ଟାକି ଲଟା ଘିଚେଇ ପାରବେ। ଓ 2 ନମ୍ବର ଉପାୟ ଦେଖମା, ଯେନ୍ଟାକି ରାସାୟନିକ ଉପାୟ ହିସାବରେ ଯଦି ଦେଖମା ବୋଇଲେ ମେଡିସିନ୍ ସ୍ପ୍ରେ କରବେ। ସେ ଭିତରେ ଆପଣମାନଙ୍କର ଲାଗି ବହୁତ ବଢ଼ିଆ ମେଡିସିନ୍ଟେ, ଯେନ୍ଟାକି ବହୁତ ବଢ଼ିଆ ଲଟା ମରାଟେ ଯେନ୍ଟାକି ମେଡିସିନ୍ ଆନିକରି ଆସିଛେଁ, ଯେନ୍ଟାକି ଟପ୍ ଗୋଲ୍ଡ କମ୍ପାନୀର ବେସ୍ପେରିବେକ୍ସ ସୋଡିୟମ୍ 10% WV SC ଅଛେ। ଏଟା ଯେନ୍ଟାକି ଲିକ୍ୱିଡ ଫର୍ମରେ ଯେନ୍ଟାକି ଇ ମେଡିସିନ୍କେ ଆପଣମାନେ ପାଇପାରବେ। ଏ ଯେନ୍ଟା ଆପଣମାନେ ଦେଖିପାରୁଛନ୍, ଟପ୍ ଗୋଲ୍ଡ କମ୍ପାନୀର ଇ ମେଡିସିନ୍ ଯେନ୍ଟାକି 500 ml ର ରହୁଛେ। ଓ ଆପଣମାନେ ଯଦି ଇ ମେଡିସିନ୍ ଯଦି ସ୍ପ୍ରେ କରବେ, ଘାସ ଯେନ୍ଟାକି ମାରବେ ବୋଇଲେ ପ୍ରତ୍ୟେକ ଘାସ ଯେନ୍ଟାକି ଆପଣମାନେ ସଫା ରଖିପାରବେ। ଓ ଯଦି ଆମେ ଦେଖମା ଡ୍ରମ୍ ହିସାବେ ଯଦି କେତେ ml ଯଦି ପକା ହେବା ବୋଲି ଭାବୁଛନ୍ ବୋଇଲେ ଯେନ୍ଟାକି ଗୁଟେ ଡ୍ରମ୍କେ କିମ୍ବା 18 ଲିଟର ପାନିରେ ଆପଣମାନେ 8 ml ରୁ 10 ml ପର୍ଯ୍ୟନ୍ତ ଯେନ୍ଟାକି ପକେଇ ପାରବେ। ବହୁତ ବଢ଼ିଆ ମେଡିସିନ୍, ଆପଣମାନେ ଇ ମେଡିସିନ୍କେ ୟୁଜ୍ କରିପାରବେ, ଯେନ୍ଟା ଅନଲାଇନ୍ ମାଧ୍ୟମରେ ବି ଅର୍ଡ଼ର କରିପାରବେ କିମ୍ବା ଦୁକାନରୁ ବି ଅର୍ଡ଼ର କରି ଆପଣମାନେ ଇ ମେଡିସିନ୍କେ ପାଇପାରବେ। ଓ ମେଡିସିନ୍ ମାରବାର ପୂର୍ବରୁ ଧ୍ୟାନ ଦେବେ ଯେ ଆପଣଙ୍କର ପାସେ ଯେନ୍ଟାକି ହ୍ୟାଣ୍ଡ ଗ୍ଲୋଭ୍ ଲଗାବେ ଓ ମାସ୍କ ଲଗାବାର ଜରୁରୀ, ମେଡିସିନ୍ ଯେନ୍ଟାକି ୟୁଜ୍ କରୁଛନ୍। ଓ ମେଡିସିନ୍ ମାରି ସାରଲା ପରେ 6 ଘଣ୍ଟା ଭିତରେ, ଯେନ୍ଟାକି 6 ଘଣ୍ଟାରୁ 8 ଘଣ୍ଟା ଭିତରେ ଯଦି ବର୍ଷା ହଉଛେ ବୋଇଲେ ମେଡିସିନ୍ କାମ ନାଇଁ କରେ। ଓ 6ରୁ 8 ଘଣ୍ଟା ଯାଇ ସାରିଥିବା ନେ ଓ ସେ ଭିତରେ ଯଦି ବର୍ଷା ହଉଛେ ବୋଇଲେ ଆପଣଙ୍କର ମେଡିସିନ୍ କାମ ଦେବା। ଓ ଏଇଟାକେ ଆପଣମାନେ ସୋର୍ ରଖିଥିବେ। ଯଦି ମେଘ ପାଗ କରିଛେ, ଯଦି ବର୍ଷା ହେବାର ସମ୍ଭାବନା ଅଛେ, ମେଡିସିନ୍କେ ୟୁଜ୍ ନାଇଁ କରବେ ଓ ଖରା ଟାଇମ୍ରେ ହିଁ ଇ ମେଡିସିନ୍କେ ୟୁଜ୍ କରବେ। ଯଦି ଭିଡ଼ିଓ ଭଲ୍ ଲାଗୁଛେ ଆପଣମାନକେ, ଜରୁର ସବସ୍କ୍ରାଇବ୍, କମେଣ୍ଟ କରବାର।